Hello friends, hi, good morning. ଆପଣମାନେ ସଭେ କେନ୍ତା ଅଛନ୍? ମୁଇଁ ବହୁତ ଭଲସେ ଅଛେଁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲସେ ଥିବେ। ଏଜକା ମୁଇଁ ଭେଣ୍ଡି ମସଲା ବନେଇ କରି ଦେଖାମି। ଓ ଇଟା ମୁଇଁ ଦେଖୁନ୍, ଆମର୍ ଘରର୍ ଉପରେ ଅଛେଁ, କେନ୍ତା ଭଲ୍ ଲାଗୁଛେ ଯେ। ସବୁଆଡ଼େ ଗଛ୍ ମାନେ ବି ଅଛେ, ସବୁ ଜମିନ୍ ମାନେ ବି ଦିଶୁଛେ। ଆପଣମାନଙ୍କୁ ମୁଇଁ ଭଲସେ ଦେଖାମି। ଇଟା ମୁଇଁ ଭେଣ୍ଡି ନେଇଯାଇଛେଁ, ଦେଖୁନ୍ ଏନ୍ତା କରି କାଟି ଦେଇଛେଁ ଗୋଲ୍ ଗୋଲ୍ କରି ଭେଣ୍ଡିକେ। ତାପରେ କରେଇକେ ଗରମ କରି ଦେଇଛେଁ। କରେଇ ଗରମ ହେଲା କି ମୁଇଁ ଇଥୁନ୍ ତେଲ୍ ପକେଇ ଦଉଛେଁ। ତେଲ୍ ଗରମ ହେଲାନ। ତେଲ୍ ଗରମ ହେଲା କି ମୁଇଁ ଇଥୁନ୍ ଭେଣ୍ଡି ପକେଇ ଦଉଛେଁ। ଟିକେ ବେଶୀ ତେଲ୍ ନେଇଥିବେ, କାଏଁ ହେଲେ କି ଭେଣ୍ଡି ଟିକେ ଘେଙ୍ଗଲ୍ ହେସି କିନି, ହେଲେ ତେଲ୍ ନି ଲାଗ୍ଲେ ଭଲସେ ଭାଜି ବି ନା ହୁଏ। ଦେଖୁନ୍, ମୁଇଁ ସବୁଆଡ଼େ ଭଲସେ ଭାଜି ଦଉଛେଁ। ମସଲା ଥିର ଲାଗି ନେଇଛେଁ ମୁଇଁ ଜିରା, ସୁରସୋ, ଲେସୁନ୍ ଓ ମିର୍ଚା। ଭେଣ୍ଡିକେ ଭାଜି ଦଉଛେଁ, ଦେଖୁନ୍। ଏଟା ଭେଣ୍ଡି ଭାଜି ହେଇ ବସଲାନ, ଓ ଟିକେ ଭାଜି ହେବା। ହେଇଗଲାନ ଦେଖୁନ୍, ଭେଣ୍ଡି ପୁରା ଭାଜି ଭଲସେ ହେଲାନ। ବେଶୀ ନାଇଁ ବି ପୁଡ଼ାବେ। ଭାଜି ହେଇଗଲାନ ଭେଣ୍ଡିକେ, ଇଟା ମୁଇଁ ଉଲ୍ଚି ଆନୁଛେଁ। ତାପରେ କଢ଼େଇଟା ଗରମ ହେଲା କି ତେଲ୍ ଟିକେ ପକେଇ ଦଉଛେଁ। ତାପରେ ସୁରସୋ ପକେଇ ଦଉଛେଁ। ସୁରସୋ ଫୁଟିଗଲା କି ପିଆଜ୍ ଦେଇ ଦଉଛେଁ। ଦେଖୁନ୍, ଛୋଟ୍ ଛୋଟ୍ କରି ନେଇଥିଲି କାଟି କରି। ପିଆଜ୍କେ ଭାଜି ଦଉଛେଁ। ଆପଣମାନେ ଥରେ ଏନ୍ତା କରି ଦିନେ ବନେଇ କରି ଖେଇ ଦେଖୁନ୍ ଭେଣ୍ଡି ତରକାରୀ, ଭେଣ୍ଡି ମସଲା ତରକାରୀ। ଦେଖିବେ କେତେ ଟେଷ୍ଟ ଲାଗ୍ସି ଯେ। ଇଟା ପିଆଜ୍କେ ଭାଜି ଦଉଛେଁ। ପିଆଜ୍ ଭାଜି ହେଲାନ, ଜହ ବେଶୀ ପିଆଜ୍ ବି ନା ପୁଡ଼ାବେ। ତାପରେ ସେ ପେଷ୍ଟ ଯେନ୍ ନେଇଥିଲି, ସୁରସୋ, ଜିରା, ମିର୍ଚା, ଲେସୁନ୍ ବାଟି କରି ଯେନ୍ ନେଇଥିଲି, ସେଟାକେ ପକେଇ ଦଉଛେଁ। ପକେଇ କରି ଟିକେ ଭାଜି ଦଉଛେଁ। ତାପରେ ଏଥୁନ୍ ପାଏନ୍ ଟିକେ ଦେଇ ଦଉଛେଁ, ଭଲସେ ଭାଜି ହେବା ମସଲା ବୋଲି। ତାପରେ ଇଥୁନ୍ ମୁଇଁ ହଲ୍ଦି ପକେଇ ଦଉଛେଁ। ହଲ୍ଦି ପକେଇ ଦଉଛେଁ, ଦେଖୁନ୍। ହଲ୍ଦି ପକେଇ କରି ଭାଜି ଦଉଛେଁ। ହଲ୍ଦି ପକେଇ କରି ଭାଜି ଦଉଛେଁ। ତାପରେ ଇଥୁନ୍ ମୁଇଁ କଲର୍ ଗୁଣ୍ଡ ଦେଇଦେମି। ତାପରେ କଲର୍ ଗୁଣ୍ଡ ଟିକେ ଦେଇ ଦଉଛେଁ। ଫିର୍ ଟିକେ ଭାଜି ଦଉଛେଁ। ତାପରେ ପାଏନ୍ ଟିକେ ଦେଇ ଦଉଛେଁ, ନା ପୁଡ଼ବା ମସଲା ବୋଲି। ତାପରେ ଇଥୁନ୍ ପାତଲଘଣ୍ଟା ଦେଇ ଦେଇଛେଁ। ମୁଇଁ ଭିଡିଓ କାଟି କାଟି ବନଉଛେଁ, ଆପଣମାନେ ଯେଭେ ବି ଭେଣ୍ଡି ମସଲା ବନାବେ, ଭଲସେ ମସଲା ଭାଜବେ। ମୁଇଁ କାଟି କାଟି ଇଟା ଭିଡିଓ ବନେଇଛେଁ। ପାତଲଘଣ୍ଟା ବି ଭାଜି ଦଉଛେଁ ଭଲସେ। ତାପରେ ନୁନ୍ ଦେଇ ଦଉଛେଁ। ତାପରେ ଗରମ ମସଲା ଗୁଣ୍ଡ ଟିକେ ଦେଇ ଦଉଛେଁ। ତାପରେ ଭାଜି ଦଉଛେଁ। ଦେଖୁନ୍, ଏଟା ମସଲା ହେଇଗଲାନ ଭାଜି। ତାପରେ ଭେଣ୍ଡିକେ ପକେଇ ଦଉଛେଁ, ଭାଜି କରି ନେଇଥିଲି ଭେଣ୍ଡିକେ। ତାପରେ ଭାଜି ଦଉଛେଁ। ମସଲା ଥୁନ୍ ସବୁଆଡ଼େ ଯେନ୍ତା ମିକ୍ସ ହେବା, ସବୁଆଡ଼କେ ଭାଜି ଦଉଛେଁ। ଭଲ୍ କରି ଭାଜି ଦଉଛେଁ। ତାପରେ ଡାବନିରେ ଡାବି ଦଉଛେଁ, ଯେନ୍ତା ଭେଣ୍ଡି ଭିତରକେ ମସଲାର ରସ୍ ପଶି ପାରବା। ତାପରେ ଦେଖୁନ୍, ଏଟା ଟିକେ ଭାଜି ଦଉଛେଁ। ଏଇଟା ଡାବି ଦଉଛେଁ, ଦେଖୁନ୍। ତାପରେ ଏଇଟା ଭାଜି ଦଉଛେଁ। ଏନ୍ତା କରି ଦିନେ ଭେଣ୍ଡି ମସଲା ବନେଇ କରି ଖାଏବେ, କେନ୍ତା ଲାଗ୍ସି ଦେଖିବେ, କେତେ ବଢ଼ିଆ ଲାଗ୍ସି। ତାପରେ ଏଇଟା ମୁଇଁ ପାଏନ୍ ଟିକେ ଦେଇ ଦଉଛେଁ। ଜହ ବେଶୀ ପାଏନ୍ ବି ନାଇଁ ଦେବେ। ତାପରେ ମୁଇଁ ଏଇଟା ଡାବି ଦଉଛେଁ। ଦେଖୁନ୍, ଏଇଟା ଭେଣ୍ଡି ମସଲା କେନ୍ତା ଭଲ୍ସେ ହେଲା। ଜହ ବେଶୀ ପାଏନ୍ ବି ନାଇନ, ଜହ ଶୁଖା ବି ନାହିଁ, ତାର୍ ବତରେ ହେଇଛେ। ଦେଖୁନ୍, କେତେ ବଢ଼ିଆ ହେଇଛେ ଯେ। ଯଦି ମୋର୍ ଭେଣ୍ଡି ମସଲା ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ ପ୍ରିୟାଂଶୀ ବ୍ଲଗ୍ ଭିଡ଼ିଓକେ ସବସ୍କ୍ରାଇବ୍ କରବେ। ଦେଖୁନ୍, ଇଟା ଆମର୍ ଉପରେ। ଇଟା ଦେଖୁନ୍, ଇଟା ଆମର୍ ଘରର୍ ଉପରେ ଦେଖୁନ୍, ଇଟା ତଲେ ଦେଖୁନ୍, ଆଗ ଯେନ୍ ଘର୍ ବନେଇଥିଲେ ସେଥିରର୍ ଉପରେ। ତାର୍ ଉପରକେ ଦେଖୁନ୍, ଫେର୍ ଗୁଟେ ଉପର ଅଛେ, ସେନୁ ଟାଙ୍କି ବସା ହେଇଛେ, ପାଏନ୍ ଟାଙ୍କି। ଦେଖୁନ୍, ଇଟା ଦେଖୁନ୍, ଇଟା ଟିକେ ବାଦଲିଆ ପାଗ୍ କରୁଛେ ବେଲେ ଟିକେ ଭଲ୍ ନାଇଁ ଆସବାର୍ ଭିଡ଼ିଓ। ଇଟା ଦେଖୁନ୍, ଇଟା ସମକିରିର୍ ଘର୍ ଅଛେ ଇଆଡ଼େ। ଦେଖୁନ୍, ଇଟା ଘର୍ ମାନେ ଅଛେ। ଇ ଘର୍ ଆଗ ବନେଇଥିଲେ ବେଲେ ଇଟା ତଲ୍ ହେଇଯାଇଛେ। ଇଟା ଦେଖୁନ୍, ଇଆଡ଼େ ଜମିନ୍ ମାନେ ବି ଅଛେ। ସେଟା ଗୁଟେ ଘର୍ ଗୁଟେ ଅଛେ। ଏସବୁ ଜମିନ୍ ମାନେ ଅଛେ। ଇଟା ମୋର୍ କକା ଶଶୁରର ଘର୍ ଗୁଟେ ଇଟା ଏ। ଇଟା ବରଗଛ୍ ଗୁଟେ ଅଛେ ଆମର୍ ଘରକେ ପୁରା ଲାଗି କରି। ଇଟା ନୂଆ ଘରର ଉପରକେ ଯିବାର ବାଟ୍ ପାଉଁଛେ ଇଟା। ଇଟା ଏଭେ ବନେଇଛନ୍, 2-3 ବରଷ ହଉଛେ। ଇଟା ଦେଖୁନ୍, ଇଟା ଆମର୍ ଏସିର ଫ୍ୟାନ୍ ଏ। ଇଟା ମୋର୍ ଦିଅର୍ ଘରର୍ ଏସିର ଫ୍ୟାନ୍ ଏ। ଏ ଦେଖୁନ୍, ବରଗଛ୍ ଆମର୍ ଘରକେ ଲାଗି କରି ଅଛେ। ଦେଖୁନ୍। ସେଟା ଉପରେ ଦେଖୁନ୍, ଇଟା ଟାଙ୍କି ବସା ହେଇଛେ ଯୁଡ଼େ। ହାଡ଼େ ତ ଘର୍ ମାନେ ଅଛେ। ଇଟା କଲଚୁଆ ଗୁଟେ ଅଛେ ଦେଖୁନ୍। ଇନୁ ପାଏନ୍ ମାରସନ୍। ଇଟା ଆମର୍ ଗାଡ଼ି ଥୁଆ ହେଇଛେ, ଇଟା 1100 ନ। ଇଟା ଦେଖୁନ୍, ଜମିନ୍ ମାନେ ଅଛେ। ଆମର୍ ଘର୍ ଟିକେ ବାହାରେ ଅଛେ କିନି, ଗାଁର ବାହାରେ ଅଛେ ବୋଲେ ଇଟା ସବୁ ଆଡ଼କେ ଦିଶସି। ଦେଖୁନ୍। କେତେ ଜମିନ୍ ମାନେ ଉପରକେ ଆସଲେ କେତେ ବଢ଼ିଆ ଲାଗ୍ସି, ସବୁ ଦିଶୁଥୁସି, କେତେ ଭଲ୍ ଲାଗ୍ସି ପୁରା।